ବେଲୁ ସେ ଜାନି ହେଇଛି। ସବୁବେଳେ ରିଲ୍ସ ଦେଖୁଛୁ କାରେ ତୁଇ? କାଣା ଦେଖୁଥିଲୁ? ଆଚ୍ଛା, water defying coconut technique। Coconut ଟେକ୍ନିକରେ କେନ୍ତା କରି ୱାଟର କେନେ ଅଛେ ଜଣା ପଡୁଛେ। ତ ଚାଲ, ଏଟାକେ ଆମେ ପରୀକ୍ଷା କର୍ମା ଆଜି ଯେ ପ୍ରକୃତରେ ଏନ୍ତା ହେସି କି ଏଟା ଗୁଟେ ପ୍ରୋପାଗାଣ୍ଡା ହେ। ତ ବର୍ତ୍ତମାନ ମୁଇଁ ଗୁଟେ ନଡ଼ିଆ ଆନିକରି ଆଇଛେ। ଇ ନଡ଼ିଆକେ ଯେନ୍ ଜାଗାରେ ବୋରୱେଲକେ ଯିମା, ଯେନ୍ ଜାଗାରେ ବହୁତ ପାଏନ୍ ବାହାରୁଛେ, ସେନେ ପରୀକ୍ଷା କରି ଦେଖମା। ତ ଗାଇସ୍, ଇଟା ହଉଛେ ବୋରୱେଲ, ଆଉ ଇ ଜାଗାତି ରହିକରି ଆମେ ଇନେ ନଡ଼ିଆକେ ପରୀକ୍ଷା କର୍ମା ଯେ ପ୍ରକୃତରେ ଯେନ୍ ଜାଗାରେ ବେଶୀ ପାଣି ଥିସି, ସେ ଜାଗାତି ନଡ଼ିଆ ଉଠସି କି ନାଇଁ ଉଠେ। ତ ଦେଖ, ପହଲା ଆମେ ଇନେକେ, ଇଟା ହଉଛେ ବୋରୱେଲ, ତ ଇଟା ମୁଇଁ ପହଲା ଟ୍ରାଏ କରମି। ଉଠୁଛେ କେଁ? ଇଟା ତ କିଛି ଜଣା ନାଇଁ ପଡ଼ବାର୍, ପାଖେ ଗଲେ ବି କିଛି ଜଣା ନାଇଁ ପଡ଼ବାର୍। ତ କାଣା ଇନ ରହସ୍ୟ କାଣା ଅଛେ? ନଡ଼ିଆ ତ ଇନ ଦେଖ, ପାଏନ୍ ବହୁତ ବାହାରୁଛେ, କିନ୍ତୁ ନଡ଼ିଆ ନାଇଁ ଉଠବାର୍। କିନ୍ତୁ ପ୍ରକୃତରେ ଯଦି ଦେଖମା, ଇ ବାଟକେ ଯଦି ଆସମା, ଦେଖ, ନଡ଼ିଆ ଉଠଲା, ଇ ପାଖେ ପାଏନ୍ ଥିବା। ଦେଖ ଜାଗାତି, ଚାହମା ସେ ଜାଗାରେ ନଡ଼ିଆକେ ଆମେ ଉଠେଇ ପାରମା। ଯେତେବେଲେ ବି ଲୋକମାନେ ପାଣି ଖୋଜ କରସନ୍, ସେମାନେ ନଡ଼ିଆକେ ଏନ୍ତା କରି କରି ଯେନ୍ କରସନ୍, ଉଠାସନ୍, ତ ତାଙ୍କର ଗୋଟେ ଟେକ୍ନିକ୍ ଥିସି। ତ ଇଟା ଦେଖି ପାରୁଥିବେ, ଇଟା ହଉଛେ ମସଲ। ଇ ମସଲ କଣ୍ଟ୍ରାକ୍ସନ ହେଲା ପରେ କାଁ ହଉଛେ, ନଡ଼ିଆଟା ଉଠି ଯାଏସି। ଇଟା ତ ଗୁଟେ ରିଜନ ହେଇଗଲା, କିନ୍ତୁ ଆଉ ଗୁଟେ ବି ରିଜନ ଅଛେ, ସେଣ୍ଟର ଅଫ ମାସ୍। ତ ନଡ଼ିଆରେ ପାଏନ୍ ଥିସି, ନଡ଼ିଆରେ ଯେହେତୁ ହାଲକା ପାଣି ଥିସି, ଯେତେବେଲେ ତମେ ଏନ୍ତା ରଖିଥିବ, ତାହେଲେ ତମେ ଟିକେ ଯଦି ମସଲ କଣ୍ଟ୍ରାକ୍ସନ କରବ ବୋଲେ କାଁ ହଉଛେ, ପାଣିଟା କାଁ ହଉଛେ, ମଝିକେ ପଲେଇ ଆଏସି। ଯେତେବେଲେ ମଝିକେ ପଲେଇ ଆଇବା, ନଡ଼ିଆଟା କାଁ ହେବା, ଉଠିଯିବା। ତ ଏଇଟା ହଉଛେ ସେଣ୍ଟର ଅଫ ମାସ୍, ଇ ଜାଗାତେ କାମ କରସି। ତ ଗୁଟେ ନଡ଼ିଆ ସାହାଯ୍ୟରେ ଯେନ୍ ମାନେ ପାଣି ଖୋଜ କରୁଛନ୍, ଏଇଟା ଗୁଟେ ପ୍ରୋପାଗାଣ୍ଡା ଏ, ମିଥ୍ ଏ। କାଏଁ କାଜି ଆମେ ଏବେକା ବୁଝିଗନୁ ଯେ ସେଣ୍ଟର ଅଫ ମାସ୍ କାମ କରୁଛେ, 2 ନମ୍ବର ମସଲ କଣ୍ଟ୍ରାକ୍ସନ କାମ କରୁଛେ। ତ ଆପଣମାନେ ନିଶ୍ଚିତ ଭାବରେ ବୁଝିଥିବେ, ଯଦି ପାଣି ଖୋଜ କରବାର ଅଛେ, ଠିକ ଭାବରେ ତମେ ହାଇଡ୍ରୋ ଟେକ୍ନିକକେ ୟୁଜ୍ କରୁନ୍, ଆଉ ପାଣିକେ ତମେ କେନ୍ ଜାଗାତେ ଅଛେ ଖୋଜ କରି ପାରବେ। ଧନ୍ୟବାଦ।